ରାଧେ ରାଧେ। ମୁଇଁ 5-6 ଦିନ ଆଗରୁ ଗୁଟେ ଭିଡିଓଟେ ଅପଲୋଡ କରିଥିଲି, ଯେନ୍ଟା କି ଚଢ଼େଇମାନକୁ ଜଙ୍ଗଲରେ ମେକା ଦଉଥିଲି, ଆଉ ସେଟା ଆଜି 5-6 ଦିନ ହେଇଗଲାନ, ଆଜି ଚେକ୍ କରିଛେଁ, ସେଟା ଖାଇଛନ୍ କି ନି ଖାଇଛନ୍, ସେଟା ଚେକ୍ କରବାର ଅଛି। ଆଉ ଇଟା ପଲେଇ ଆନି ପହେଲା ଦେଖିପାରୁଥିବେ, ପାଖୁ ଦେଖେଇ ଦଉଛେଁ, ପୁରା ଖାଇ ଦେଇଛନ୍। ଦେଖ, ଦେଖିପାରୁଥିବେ, ଇଟା ତ ପହେଲାଟା, ହେନ୍ତା ଛଅ ସାତଟା ଦେଇଥିନି। ଆଗକେ ଚାଲ ଦେଖମା। ଆଉ ଇଆଡ଼େ ତ ଇଭିନିଂ ଟାଇମ୍ ହେଇଗଲାନ, ଲଗଭଗ 5:30 ହେଇଗଲାନ। ଇଟା ଏକଲା ହେଇଛେଁ, ଆଉ ଜଙ୍ଗଲ ଦେଖିପାରୁଥିବେ, ପୁରା ବହୁତ ପୁରା ଜଙ୍ଗଲ ଅଛେ। ଆଉ ସେକେଣ୍ଡଟା ଚାଲ ଦେଖମା, ସେଟା କେନ୍ତା ଅଛେ ଯେ। ଇ ଜାଗାରେ ଦେଇଥିନି ସେକେଣ୍ଡଟା, ଆଉ ଇଟା ତଲେ ପଡ଼ିଛେ, ଦେଖିପାରୁଥିବେ। ଇଟା ହେଲା ଖାଇଛନ୍ ଚଢ଼େଇ ମାନେ। ଆଉ ଆଗକେ ମୁଇଁ ଆର୍ ହେନ୍ତା ଲଗାମି, ଯେନ୍ତା କି ଚଢ଼େଇ ମାନେ ଆରାମସେ ଖାଇ ପାରବେ, କିଛି ଦିକ୍କତ ନି ଆସେ ତାକର୍ ଲାଗି। ଆଉ 3 ନମ୍ବରଟା ଚାଲ ଦେଖମା। 3 ନମ୍ବରଟା ଇ ଜାଗାରେ ଦେଇଥିନି। ଆଉ 3 ନମ୍ବରଟା ହେଲା ଇଟା ଖାଇଛନ୍। ଇଟା ଦେଖିପାରୁଥିବେ, ଇଟା ହେଲା ପୁରା ଫିନିଶ୍ କରିଛନ୍। ପାଖୁ ଦେଖେଇ ଦଉଛେଁ ଟିକେ। ଆଉ 4 ନମ୍ବରଟା ଇ ସାଇଡ୍ରେ ଦିଆ ହେଇଥିଲା, ଯିବାରେ ପଡ଼ବା ଟିକେ। ଆଉ ଟିକେ ୱେଟ୍ କର। ହଁ, ଗାଇସ୍। ବହୁତ ଜଙ୍ଗଲ, ଜଙ୍ଗଲ, ଜଙ୍ଗଲ ପୁରା। ଆଉ ଇଟା ଦେଖ, 4 ନମ୍ବରଟା, ଇଟା ହେଲା ତଲେ ପଡ଼ିଛେ। ଇ ଜାଗାରେ ଦେଇଥିନି, ଇ ଜାଗାରେ। ଆଉ ଇ ସାଇଡ୍ରେ ଅଛେ ଆର୍ ଗୁଟେ। ଇଟା ହେଲା ଦେଖମା ଚାଲ, କେନ୍ତା ଅଛେ ଯେ। ବୋଧେ ଇ ସାଇଡ୍ରେ କି ଇ ସାଇଡ୍ରେ ଦିଆ ହେଇଥିଲା, ପାଖକେ ଗଲେ ଜନା ପଡ଼ବା। ଆସିଗନି ନ ସେ ପାଖକେ। ହଁ, ଆଦେ, ଇ ଜାଗାରେ। ଇଟା ହେଲା ଖାଇଛନ୍। ବେଲେ ଇନୁ ଜନା ପଡ଼ଲା ଯେ ଚଢ଼େଇ ମାନଙ୍କର ଇଟା ଫେଭରେଟ୍ ଜିନିଷ୍ ହେ। ପୁରା କେହନି ଠାନେ ପୁରା ସବୁ ବକା ଖାଇଛନ୍ ପୁରା, ଦେଖିପାରୁଥିବେ ପୁରା ଫିନିଶ୍ ହେଇଛେ, ଟିକେ ନାଇନ। ଆଉ ମୁଇଁ ଆର୍ ଗୁଟେ ଭିଡିଓରେ ପୁରା ଧରିକରି ଆମି କମ୍ ସେ କମ୍ 15ରୁ 20ଟା ମେକା, ଆଉ ଫେନ୍ ଚଢ଼େଇ ମାନକୁ ଦେମି। ଜୟ ଶ୍ରୀ ରାଧେ।